ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍ କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ ଆଜିର ଗୋଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜି ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଆଜି ହେଇଗଲାନ ରବିବାର, ତାରିଖ ହେଇଗଲାନ 30 ତାରିଖ। ଆରୁ ଆମେ ତ ଏଇଟା ଆଜି ଯିମୁ ଘରକେ। 30 ନାଇଁ ଗା, 1 ତାରିଖ ହେଇଗଲାନ। ଆରୁ ବର୍ଷାର ଲାଗି ଯାଇ ନି ହେଲା ବଏଲେ ରହିଗଲୁ। ଆଜି ଏଇଟା ପଲାମୁ। ଚାଲୁନ୍। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆରୁ ଚାଲୁନ୍, ଆଜି ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ସକାଲୁ ସକାଲୁ ଷ୍ଟାର୍ଟ ହେଇଗଲାନ ଆମର୍ ପିଠା ବନା ଛନା। ଏଇଟା ମୁଇଁ ଛାନି ଦଉଛେଁ, ମା ଆର୍ ସେ ମୋର୍ ବହେନ୍ ବନଉଛନ୍। ଆରୁ ମୋର୍ ଭାଇ ଘର୍ ଦୁଆର୍ ବନ୍ଧା ସୁନ୍ଧା ସବୁ କରୁଛନ୍ ପୁରା ସକାଲୁ କିନି। ଏଇଟା ଭୋର୍ ସକାଲର୍ ଭିଡ଼ିଓ। ଆଉ ଏକା ସାଙ୍ଗେ ପୁରା 10ଟା ପିଠା ମୁଇଁ ଏଇଟା ଛାଡ଼ି ଦେଇଛେଁ ପାରେକେ। ଆଉ ବହୁତଟେ ତେଲ୍ ବସା ହେଇଥିଲା, ଟିକେ ଲେଟ୍ ଲାଗୁଥିଲା, ବାକି ହଉ ତ ଥିଲା। ମା ହେଟା କହୁଥିଲା, ହେତେବେଲୁ ତେଲ୍ ବସାଲୁନ, ନି ହେବାର୍ କେଁ ରେ ବୋଲୁଥିଲା। ଅଧିକା ଛାଡ଼ବାର୍ ଠାନେ ଟିକେ ତେଲ୍ ଅଧିକା ଦେଲେ ଭଲ୍ ଲାଗ୍ସି। ଆର୍ ମୁଇଁ ବାବୁକେ ଧରିଥିଲି ଆମର୍, ମାମ୍ ମାମ୍ ବୋଲୁଥିଲା, ମତେ ବହୁତ ଖୁସି ଲାଗୁଥିଲା ଖାଏବା ବୋଲିକରି। ଆଉ ଇଆଡ଼େ ଚାଲିଛେ ଇଟା ମିସ୍ତ୍ରୀ ମାନକର୍ ପିଠା ବନା, ଆରୁ ମୁଇଁ ଇଟା ନେଇ ନେଇ କରି ଛାନୁଛେଁ। ଆର୍ ଇନେ ଭଏସ୍ ଦେଇ ଦେଇଛେଁ ମହାମୃତ୍ୟୁଞ୍ଜୟ ମନ୍ତ୍ର, ହନୁମାନ ଚାଳିଶା। ଆଉ ଇଟା ଦୁଇ ପ୍ରକାରର ପିଠା ବନା ହେଇଛେ। ଆଉ ଏଇ ଲମ୍ବା ପିଠାରେ କାଣା କି ସେ ରାଇସ୍ ପୁର୍ ଦିଆ ହେଇଛେ, ଆଉ ଗୋଲ୍ ପିଠାରେ ନଡ଼ିଆ ପୁର୍ ଦିଆ ହେଇଛେ। ଆରୁ ଜାନି ହେବା ବୋଲିକରି ଏଖା ଗୋଲ୍ ଥି ମୁଇଁ ଅଲଗା ଅଲଗା କରି କରିଦିଅ ବଏଲି। ହେଲେ ସେ ନି ନି କହୁଥିଲା କିନି ହେଟା, ଏ ତୋର୍ ମା'କେ ମତେ ରାଇସ୍ ମଡ଼ା ବନେଇ କରବୁ, ଭଲ୍ ଲାଗ୍ସି ବଏଲା। ବଏଲେ ମୁଇଁ ହେଟା କହେଲି, ବନେଇ କରବୁ ରାଇସ୍ ମଡ଼ା ତୋର୍ ମା'କେ ବୋଲୁଥିଲା ଗୋ ବଇନି ବଏଲେ, ତାମ୍ନା ନି କହେ, ମୁଇଁ କହେମି। ବଏଲେ ତାହାକେ ଫିର୍ ରାଇସ୍ ମଡ଼ା ଭଲ୍ ଲାଗ୍ସି କିନି ନିନିକେ ଏଇଟା। ବଏଲେ ହେଟା ରାଇସ୍ ମଡ଼ା ବନେଇଦେଲା, ଆରୁ ଫିର୍ ନଡ଼ିଆ ପୁର୍ ଥିଲା, ବଏଲେ ନଡ଼ିଆ ମଣ୍ଡା। କେ ଜାନେ ଭାଇ। ପିଠା ବଢ଼ିଆ ଲାଗୁଛେ, ରାଇସ୍ ପିଠା ବି, ଏଇଟା ବି। ଷ୍ଟାର୍ଟ ହେଇଗଲାନ ରନ୍ଧା ବଢ଼ା। ଏଇଟା ଭାତ, ବାବୁ ସ୍କୁଲ ଯିବା କି ଆମର୍ ବାବୁ। ଏଇଟା ଦାଇଲ୍ ହେଇଛେ, ମୁଗ୍ ଦାଇଲ୍ ସବକର୍ ଲାଗି ରନ୍ଧା ହେଇଛେ ପାରେକେ। ଏଇଟା ତ ପିଠା ମଡ଼ା, ଯାହାକି ଚାହା। ଏଟା ଫିର୍ ଭଜା, ଆଲୁ ଭଜା। ପିଠା ମଡ଼ା କେନ୍ତା ଲାଗୁଛେ ରେ? ହଁ, ରଖିଦେବୁ। ବର୍ଷା ପାଗେ କେନ୍ତା ବଢ଼ିଆ ଲାଗ୍ବା। ଫିର୍ କାଣା ଗୁଟେ ରେ ମା, ଛୁଆମାନେ ବି କେଁ? ଏ ବୁଆ ରେ ବୁଆ, କଙ୍କରା ଏଇଟା। ଆମର୍ ଘରକେ କଙ୍କରା, କଣ୍ଟିଆ, ବେଛୁ ମାନେ ଅଛନ୍ ଖାଲି। ଏ ବୁଆ, ଛୁଆମାନେ ଗୁର୍ଦୁରେ ତାର୍ ଦିହେଁ ଅଛନ୍ ରେ ପିଲେ। ଇଟା ବଡ଼ ବଡ଼ ହେଲେ ତ ଖାଏବ ରେ। ଦାପି ଦଉଁ ଫିର୍ ବୁଆ। କେନ୍ ରେ ଛୁଆ? ମେଟ୍ ଦେନି କେ? ଆ ଦେ ମନେ, ଇଟା ଦେ ଛୁଆ ଛୁଆଟା। ହେନ୍ତା। ଯା ପାପ ଲାଗବା ତୁକୁ ଜାନବୁ। ଏଟା ଦଶମୂଲି ମହାପ୍ରଭୁ। ଆରେ, ଦଶମୂଲି ଇ ଯେ ବୁଢ଼ାଜୀ। ଏ, ଯା, ପ୍ରସାଦ ପଇ ଯା ମହାପ୍ରଭୁଟା। ପିଇ ଦେ। ମୁଡ଼ା ସୁଆଁଲି ଦେ। ଜର୍ ନି ଆନେ ଇଟା ପିଇଲେ। ଇଟା ସେ ଆମର୍ ଗାଁର୍ ଗୋସେଇଁ ମହାପ୍ରଭୁ ଆନିଥିଲେ, ଆରୁ ଯେନ୍ ଜଗନ୍ନାଥ ମହାପ୍ରଭୁକେ ନିକେ ଇଟା ନି କରସନ୍, ସ୍ନାନ କଲା ଦିନୁ ଯେନ୍ ସେ ଉବୁଡ଼େଇ କରି ନି ରଖିଥିସନ୍, ଆମର୍ ଇନେ ଉବୁଡ଼େଇଛନ୍ ମହାପ୍ରଭୁ ବୋଲୁଥିସନ୍ ହେଟାନ ଗାଁ ଗହଲି ଲୋକ୍, ବାକି କାଣା କହେସନ୍ ଯେ କିଏ ଜାନେ। ଆରୁ ହେଥିରୁ ଯେନ୍ ମହାପ୍ରଭୁକେ ଜର୍ ଆନିଥିସି, ପ୍ରସାଦ ଯେନ୍ କାଁକାଣା ଦେଇକରି କରିଥିସନ୍। ଆମର୍ ଗାଁରେ ମନ୍ଦିର୍ ଅଛେ, ଗୁସେଇଁ ଅଛନ୍ ବଏଲେ ସେ ପଞ୍ଚମୂଲି, ଦଶମୂଲି ଏନ୍ତା ଘର୍ ଘର୍ ବୁଲେଇ ଆସୁଥିସନ୍। ଇଟା ଆଇସିଥିଲେ, ସେ ଦେଇଛନ୍, ସମସ୍ତେ ଟିକେ ଟିକେ ଖାଏମା। ଆର୍ ଆମେ ତ ଖାଏଲୁନ ଏଟା ଯିଏ ଯେ ଘରେ ଥିଲୁ ଗାଧଲା ଲୋକମାନେ। ଆର୍ ଆମର୍ ଇଆଡ଼େ ମାନସନ୍ ଫିରେ। କାଣା କରୁଛି? ଗାଡ଼ି ଭିତରକେ ଗୋଡ଼ ସମେଇ ନାଚୁଛି। ଆମେ ଫିର୍ ଅଛୁଁ ବୋଲି, ନି ଥିଲେ କେନ୍ତା ହେତା? କାଢ଼। କାଢ଼, କାଢ଼, କାଢ଼ ବୁଢ଼ାକେ। କାଣା ଖେଲୁଛେ? ପଣସ ମଞ୍ଜି ଗଦା ହେଇଛେ ଯେ ବୁଢ଼ା ଆମର ଖେଲୁଛେ। ଆରୁ ବଜାରରୁ ଫିର୍ ଇଟା ଏଡ଼େ ପଣସଟେ ଅନା ହେଇଛେ ଆମକୁ ନେବ ବୋଲିକରି। ଆନି ଦେଇଛେ ମୋର୍ ଭାଇ ସାନଟା। ବୁଆ ଗୋ ମା, ଯେଡ଼େଟା ଯେ ତ ନି କହନ। କେଡ଼େଟା ଖାଲି ପୁରା। ଖାଓ ନ ମାସି। ମିସ୍ତ୍ରୀ ମାନକର୍ ନିକେ ଦିନେ ଯିମା ଖେତ୍କେ, ଭିଡିଓ ବନାମା ବଏଲି, କେଭେ ଯାଇ ନି ପାରଲୁ। ଆରୁ ଯେନ୍ 2 ଦିନ ରହେବ, ଘରେ ରହେବ, କଥାବାର୍ତ୍ତା ତ ସରି ନି ପାରେ, ଆର୍ କେନ୍ କି କେତେବେଲେ କେନ୍ ଆଡ଼େ ଗଲ ହେଲେ। ଏଇଟା ଯେନ୍ ପଲଙ୍ଗ ବନେଇଛନ୍ ଆମର୍, କେନ୍ତା ବନେଇଛନ୍ ଦେଖୁନ୍। ଏଇଟା ବାଦିପଡ଼ାର ମିସ୍ତ୍ରୀ ମାନେ ବନେଇଛନ୍, ମତେ ତ ଭଲ୍ ଲାଗଲା। ଇମାନେ ଟୋଟାଲ ସେଟ୍ କେ ନେବେ, ଠିକ୍ ଦାମ୍ ନଉଛନ୍। ଯିମି ବୋଲୁଥିନି, ଆମର୍ ସେ ସାମାନ ବନଉଛନ୍ ବାଦିପଡ଼ାର ମିସ୍ତ୍ରୀ ମାନେ, ଭିଡିଓ ଟିକେ କରମି ବଏଲି, ଯାଇ ନି ପାରଲି। ଏଇଟା ପଲଙ୍ଗ, ଏଇଟା ବଢ଼ିଆ ବନେଇଛନ୍। ଏଇଟା ଜରି ଜୁରା ବାନ୍ଧି ଦେଲେନ। ଡିଜାଇନଟା ଭଲସେ ବାରି ନି ହେବାର୍, ବାକି ଯିଏ ସାଧା ଦେଖବା ଜାନି ପାରବା, ବଢ଼ିଆ ଡିଜାଇନ ହେଇଛେ। ଇତାର ବନେଇ ଏକା କେତେ ନେଲେ? 30,000 ବନେଇ ନେଲେ। ବାକି ନିକେ ବଲାଙ୍ଗୀର ଦୁକାନ ମାନକୁ ମିଲୁଛେ 50,000ରେ ଏନ୍ତା ପଲଙ୍ଗ। ହେଲେ ନିଜେ ବନାଲା ପଲଙ୍ଗ ଗୁଟେ ଅଲଗା, ଯିଏ କିଣଲା ପଲଙ୍ଗ ବ୍ୟବହାର କଲାନ ସେ ତାର ଅସୁବିଧା ଏକା ଜାନବା, ଆର୍ ବନାଲା ପଲଙ୍ଗ ଥି ଯିଏ ରହେଲାନ ସେ ତାର ସୁବିଧାଟା ଜାନବା। ବନାଲା ପଲଙ୍ଗ ଯେତେ ବି ଦାମ ଦେଇଥ ସୁରି ଖେଇ ଦଉଛେ, ତାର୍ ପଛେ ଯେ ହେନ୍ତା ବହୁତ କିଛି ଅସୁବିଧା ମାନେ ବାହାରୁଛେ। ତ ସେ ଆରେ ମୋର୍ କାକା ଘରୁ ଗୁଟେ ଘିନିଥିଲେ ବୋଲି ବି ଆମେ ଜାନଲୁ, ନି ହେଲେ ଆମେ ବି ଏନ୍ତା କିଣି କରି ଦେମୁ ବୋଲୁଥିନୁ, 50-60 ହଜାର ପଡ଼ୁ ପଛେ, ଲାଖେ ବି ପଡ଼ୁ ପଛେ, ଆର୍ କିଣି କରି ଦେମୁ ବୋଲୁଥିନୁ। ସେମାନଙ୍କର ପଲଙ୍କର ଅବସ୍ଥା ଦେଖିକରି ପଲଙ୍କ ମାନେ ବନାବାକେ ପଡୁଛେ। ଯେନ୍ ମାନେ ବି ଦରକାର ବଏଲେ ବାରିପଡ଼ା ମିସ୍ତ୍ରୀ ମାନଙ୍କର ସାଙ୍ଗେ କଣ୍ଟାକ୍ଟ କରବ, ଆର୍ ଏନ୍ତା ଡିଜାଇନ ଡିଜାଇନ ପଲଙ୍କ ମାନେ ବନାବ। ପୁରା ମସ୍ତ ବନା ହେଇଛେ, କୁନ୍ଦି କୁନ୍ଦି ସବୁ କାମ। ଏଟା ଫିର୍ ମୁଇଁ ଉପରକେ ଟିକେ ଯାଉଛେଁ, ଆରୁ ଖେତେ ତ ସାମାନ ବନଉଛନ୍, ଦେଖି ଯିବାର ଥିଲା, ଭିଡିଓ ଟିକେ ବି କରବାର ଥିଲା, ଏ କରିନି ହେଲା। ହେଲେ ସାମାନ ବଏଲେ ଆମର୍ ବହେନର ଯେନ୍ ବିହା କରବାର ଅଛି କି ନି, ହେଥିର୍ ଲାଗି ସବୁ ବନାବୁନି ଚାଲିଛେ। ସେଟା ତ କାଣା କା ଲଗନ ଦେଇଥିଲେ ନ, ଫିର୍ ଆର୍ କ୍ୟାନସେଲ୍, କ୍ୟାନସେଲ୍ ବଏଲେ କାଣା କି ସେ କାଣା ଯେନ୍ ବୋଲସନ୍, ଇଲେକ୍ସନ୍ ହେଲା ଯେନ୍, ସେଥିର୍ ଲାଗି ଡେଟ୍ ଘୁଚାବାକେ ପଡ଼ଲା। ଆରୁ କାହିଁ ଗଲା ଇ? ଏଟା ଉପରକେ ମୁଇଁ ଆଇଛେଁ ଟିକେ। ଡାଇନିଂ ଟେବୁଲ୍ ଟିକେ ହେଟା ସେ ଡାଇନିଂ ଟେବୁଲ୍ର ଗଦି କେଁ ସୋଫାର ଗଦି ହେଟା। ଏନେ ଅଛେ ସାମାନ ମାନେ ଏଇଟା। ଏଟା ଆଲଣାଟେ। ତାରପରେ ଏଇଟା ଡାଇନିଂ ଟେବୁଲ୍ରେ ଯେନ୍ କାଞ୍ଚ ଲାଗ୍ବା ଏଇ ଜାଗାଟା ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା। ମାନେ ମଡ଼େଇ ଦିଆ ହେଲାନ ବୋଲିକି ଡିଜାଇନ ଟିକେ କମ୍ ଜଣା ପଡୁଛେ। ଆର୍ ମଇଲା ହେଇଯିବା ଜରି ନି ମଡ଼ାବ ହେଲେ କେଁ। ଏଟା ସେ କାଞ୍ଚ ଲାଗ୍ବା ଟେବୁଲ୍ ହେବା ଯେନ୍, ଏଟା ଆଲଣାଟେ। ଛୋଟ ଆଲଣା ବଢ଼ିଆ, ମୋର୍ ଆଲଣା ତ ପୁରା କେତେ ବଡ଼ ଯେ ନି କହନ, ଏଟା ବଢ଼ିଆ ଆଲଣା, ଛୋଟ ଅଛେ ପୁରା। ହେନେ କାଁକଡ଼ା ମାନେ ବି ରଖି ପାରବା ବୋ। ଏଟା। ଆର୍ ଗଛ ସାମାନ ମାନେ ନି ବନେଇଥିଲେ ନି ହୁଏ କି ନି ଆଗରୁ। ଖେତେ ଫିର୍ ସୋଫା ବନଉଛନ୍, ଯିମା ବେଲେ ଦେଖି ବାପାକେ କହେଲେ ତ ନେବେ ଯେ ଥବୁ ନା, ମୁଇଁ ବି ପଧରି ଦଉଛେଁ, ଗାଡ଼ି ଆସ୍ବା, ଯିବାର ଅଛି କି ନି। ଆମର୍ ଉପର୍ ଘର୍ ସବୁଆଡ଼େ ଖାଏ କର୍ମି ଦିନେ ବଲସିଁ, କାଁ କରବ। ଏଟା ଉପରେ ଗୁଟେ ବି କିଚେନ୍ ଅଛେ। ତଲର୍ କିଚେନ୍ ତ ବ୍ୟବହାର କରୁଛନ୍ ଆର୍ ଉପର୍ କିଚେନ୍ କେନେ। ହଁ। ଇଆଡ଼େ ଇଟା ଏନ୍ତା ହେଇଛେ ଫିର୍ ସ୍ପେସ୍‌ଟେ। ଆର୍ ଇଆଡ଼ୁ ସେ ଆମର୍ ଗଲି ରାସ୍ତା ଏଟା ଦିଶବା ଯେନ୍। ବାଲକୁନି ଏଟା। ବାପା ଘର୍ ବି ନୂଆ କଲର୍ ଯେନ୍ ଗ୍ରୀନ୍ କଲର୍ ହେଇଛେ ମଟିକିଆ ବାପା। ବେଲେ ମୋର୍ ବାପା ଆର୍ ମଟିକିଆ ବାପା ଦୁଇ ଭାଇ। ବେଲେ ହେଟା ତାକର୍ ଘର୍ ବି ଚାଲିଛେ ଉପର୍ କାମ୍। ଇନକେ ଆଏବ, କଥାବାର୍ତ୍ତା ଥୁ ଟାଇମ୍ ନି ମିଲେ, କେନେ କାଣା ଭିଡିଓ କରୁଛ କା, କାଣା ଟିକେ ଭଲିଆ ଲାଗ୍ସି। ଏଟା ଏତ୍କି, ଏଟା ରନ୍ଧା ଘର୍। ଇନର୍ ଉପରର୍ ରନ୍ଧା ଘର୍, ତାର୍ ମାନେ ଏଇଟା ଉପରର୍ ରନ୍ଧା ଘର୍, ଏଇଟା ଖାଇବାର୍ ସ୍ପେସ୍ ଏଇଟା। ଏଟା ଲୋକ୍ ବସା ଉଠା, ଏଇଟା ଗୁଟେ ବେଡରୁମ୍, ସେ ବଡ଼ ଭାଇ ଘରେ ଯେନ୍ ରହୁଛନ୍ କ୍ୱାର୍ଟର ତଲେ, ତାର୍ ଉପରର୍ ବେଡରୁମ୍। ଏଇଟା ଗୁଟେ ଫିର୍, ଇଆଡ଼େ ଗୁଟେ ଫିର୍ ଅଛି। ଏଇଟା। କେନ୍ଟା ସେ ଶୁଇଯିବା? ଏନେ ବଲ୍ ଲାଗିଛେ କି ନି? ହଁ, ସିଆଡ଼େ ଶୁଇଯାଉଛେ ବଲ୍‌ର। କାଣା କରବ? ଏଟା ସେ ଡାଇନିଂ ଟେବୁଲର କାଞ୍ଚ। ଯଉଁ, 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 କପଡ଼ା ଲତା କାଢ଼ମା, ଯିମା ନ ଆମର ଗାଁ। ଏଟା ତଲକେ ଦେଖେଇ ଦଉଛୁଁ ଟିକେ। ଏଟା ଉପର। ତଲ ଉପର କେବେ ଗୁଟେ ଆଇଲେ ଘର ଦେଖାମା। ସିଢ଼ି। ଏଟା ତ ଯିମା ବୋଲୁଛୁଁ ଗାଡ଼ିଥି, ଫିର୍ ବାଇକ୍ ମାନକୁ ଯିମା ନ ବୋଲୁଛୁଁ, ଫିର୍ ବାହାରି ଯାଉନ ବୋଲୁଛନ୍, ନାଇଁ ଦେମୁ ବୋଲୁଛନ୍ ବେଲକେ ମଜା ଆସି। ବାହାରି ଯାଉଁ, ଝଟପଟ ପଲାମା। ଏପଟେ ଟେପଟେ ଶାଗ ସୁଗା ବି ତୁଲି ଦେଇଛନ୍ ଆମକୁ, ଏଟା ନେମା। ମା ଘରୁ ଗଲେ ତ ଯାହା ପାଇଲେ ସଙ୍କଲି ଥିବ ନ, ଆରୁ ଶାଗ ଡାଲ। ଇଟା ପଣସ ନେଇ ଦେବ ବୋଲୁଥୁ, ପଣସ ନେବ ବୋଲୁଥିଲେ ଆମକୁ ଯେ ମୁଇଁ ଫିର୍ ବଇନି ଏଡ଼େ ପଣସଟେ ବୁହି କରି କିଏ କହେଲା ବୁଆ। ଇଟା ସେ ଆମର୍ ଶମ୍ଭୁ ଇଟା ଲାଗି ପଡ଼ିଛେ ପଣସ ଫଡ଼ାରେ। ଇଟା ବାବୁ ଆମର୍ ଦବଡ଼ି ହେଇଛେ, ଛୁଆ ବାବୁ। ହେଟା ମୁଇଁ କହୁଥିଲି ବାବୁକେ ନିଅ ପେଣ୍ଟଟେ ପିନ୍ଧେଇ ଦେବ, ନି ହେଲେ ସେ କାଙ୍କଡ଼ା ମାନେ ଯେ ବୁଆ ଚେନାଲ୍‌କେ କାଣା ଗୁଟେ କରସି ନ ହେନ୍ତା। ଆମେ ୟୁଟ୍ୟୁବରେ କାମ କଲେ ବି ସବୁ ଜିନିଷ୍ ଗାଏ ଗାଏ ଶୁନ୍ ନି ହୁଏ। ଭଏସ୍ ଓଭର୍ ଦେଲା ବେଲେ ଆର୍ ଏନେ ଚେଁ ଚାଁ ମେଁ ମାଁ ଚାଲିଥିଲା ରୋଡ଼ା ବୋବା କିନି, ହେଥିର୍ ଲାଗି ମୁଇଁ ଫିର୍ ଭଏସ୍ ଓଭର୍ ଦେଇ ଦେଇଛେଁ। ଶମ୍ଭୁ ଇଟା ଆମର୍ ଲାଗି ପଡ଼ିଛେ ପଣସ ଫଡ଼ାରେ, ଆର୍ ଇଟା ଆମର୍ ଭୁଆସେନ୍ କହୁଥିଲେ ଧୋବ୍ ପଣସ ବୋଲିକରି, ବା ପଣସ ବି ଧୋବଟା ଥିସି କେଁ ବୋଲୁଥିନି ମୁଇଁ ଇଟା। ଆର୍ କେଡ଼େଟେ ପଣସ ଦେଖୁନ୍ ଖାଲି। ଆରୁ ଆକ୍ଚୁଆଲି ଆମେ ଗାଡ଼ିରେ ଯିବାର୍ ଥିଲା, ଆର୍ ଗାଡ଼ି ମାନେ ଫୋନ୍ ମାନେ କଲେ ଇଆଡ଼େ ସିଆଡ଼େ ଯାଇଛୁଁ ବୋଇଲେ, ଦୁଇଟା ଗାଡ଼ି ଚିହ୍ନାର୍ ଗାଡ଼ିକେ ଫୋନ୍ କଲେ ବେଲେ ଇଆଡ଼େ ଗୁଟେ ବଏଲା ବହୁତ ଯାଇଛେଁ, ଆର୍ ଗୁଟେ କେନ୍କେ ଯାଇଛେଁ ବଏଲା ବେଲେ ଥୋ ବଏଲି। ଆର୍ ଏଟା ମୁଇଁ ଶମ୍ଭୁକେ କହେଲି ଆର୍ ସାମାନ ପତର୍ ଧରବୁ, ଆର୍ ମୋର୍ ସାନ ଭାଇ ଯେନ୍ ନେଇଛେ ତାହାକେ କହେଲି ବେଲେ ନେଇ ଦେମୁ ବଏଲେ ଏଇମାନେ। ବେଲେ ଏଇଟା ଚାଲିଥିଲା ପଣସ ଫଡ଼ା, ଆର୍ ମତେ ନେବୁ ବୋଲୁଥିଲା ମୋର୍ ମା, ଫଡ଼ା ଦୁ ହେଲେ ନେବୁ, ତମର୍ ଘରେ ଖାଏବେ ବଏଲା ଯେ ହେନ୍ତା ବି ଆମର୍ ଘରେ ପସନ୍ଦ ନି କରନ୍ ପଣସକେ ବଏଲି ମୁଇଁ। ଆର୍ ନି ବରା କରବୁ ହେଲେ ନେବୁ ବୋଲୁଥିଲା, ନାଇଁ ବଏନି। ଖାଲି କେତେ ବାହାରିଛେ ଦେଖୁନ୍, ଏଇଟା ପୁରା କେତେ ମଞ୍ଜି ବାହାରିସି। ଏଇଟା ଦୁଇ ମା ପୁଅ ଲାଗି ପଡ଼ିଛନ୍ ପଣସ ଫଡ଼ାଥି। ଆର୍ ଆମେ ବେଟି ବେଟି ଫଡ଼ା ଦୁ ଖାଏଲୁ, ଠିକ୍ ଥିଲା ନ ଟେଷ୍ଟ, ହେନ୍ତା ବେଶୀ ଖରାପ ବି ନାଇଁ କି ବେଶୀ ଭଲ୍ ବି ନାଇଁ। କେନ୍ତା କରି ନେମୁ ବଏଲୁ ଆର୍ ପଣସକେ ଏଇଟା ଫାଡ଼ି ଦେଲୁ, ଦୁଇ ମା ପୁଅ ଏଇଟା ବେଟୁଛନ୍ କରେଇଥି। କେଡ଼େ ପଣସଟେ ଖାଲି, ମିଠା ନି ଟିକେ କଲାବୋ। ବହୁତ ବାହାରୁଛି ବାକି। ନେଇ ଦେମା ଫିରେଇ। କହିଥିଲା, ନି ହେଲେ ଫିରେଇ ନି ଦେବ ବୋଲିଥିଲା। ଦେଖି ଆସ ବାପା ରେ। ବାପା, ହେଁ? ହେଁ? ମାମା। ମଞ୍ଜି ପୁରା ବାହାରିଲା ଏଇଟା, ଆମକୁ ନିଅ ବୋଲଛନ୍, ଆମେ ନିନୁ ବୁଆ ଏତେ କେଚ୍ କେଚା ବହି କରି। 80 ଟଙ୍କା ବେଲେ ମଞ୍ଜି ତ ବାହାରିଲାନ 60 ଟଙ୍କା, ପଣସ ଖାଇବାରଟା ବାହାରିଛେ 20 ଟଙ୍କା। ମଞ୍ଜି ଧୁଇ ଦଉଛେ ମୋର୍ ମା ହେଟା। ଇଟା ମୁଇଁ ତ ଖେତ୍କେ ଯିମି ବୋଲୁଥିନି, ନି ହେଇପାରଲା। ଶମ୍ଭୁ ଆର୍ ମୋର୍ ବାପା ଫିର୍ ଖେତ୍କେ ପଟା ନେଇ ଦେଇଥିଲେ ଯେ ମୁଇଁ ଶମ୍ଭୁକେ କହିଥିଲି ଭିଡିଓ ଟିକେ କରି ଆନବୁ ବୋଲି ସୋଫା ମାନଙ୍କରଟା, ଯେ ସେ କାଣା କରିଛେ, ଇଟା ଭିଡିଓ କାଏଁ କରସି, ଫଟୋ ଗୁଟେ ଗୁଟେ କରି ଆନିଥିଲା ଯେ ଦେଇ ଦେଇଛେ। ଇଟା ସୋଫା ଦେଖୁନ୍ କେନ୍ତା ଭଲ୍ ବନିଛେ, କଲର୍ ଫଲର୍ ହେଲେ ଯେ ଆକ୍ଚୁଆଲି ଡିଜାଇନଟା ଜାନି ହେସି। ଆରୁ ମିସ୍ତ୍ରୀ ମାନେ କାହିଁ ଗଲେ ରେ ବନି ଯେ ମିସ୍ତ୍ରୀ ମାନେ ଇଟା ଖାଇ ଯାଇଥିଲେ ନାନୀ ହେ ଟାଇମ୍କେ ବୋଲୁଥିଲା। ଆର୍ ମିସ୍ତ୍ରୀ ମାନେ ବଢ଼ିଆ ଟିଫିନ୍ ଆନିକରି ଆଉଥିଲେ, ସେମାନେ ଖାଉଥିଲେ। ଆରୁ ଆମର୍ ଲାଗି ବ୍ୟସ୍ତ ନି ହେବ ବି ବୋଲୁଥିଲେ। ଇଟା ଏଛେନ୍ ଯେ ଇଟା ଭିଡିଓ ଟିକେ କରିଛେ, ଇଟା ଦେଖୁନ୍। ଦେଖବେ ସାମାନ ପତର କେନ୍ତା ହେଇଛେ କାଣା ଯେ ଟିକେ କମେଣ୍ଟ କରବେ, ଭଲ୍ ହେଇଛେ କି ଖରାପ ଯେ। ଆମେ ଏଇଟା ରୁଷଡ଼ା ଡେଗି କରି ସେ ବଡ଼ବାହାଲ ଛକ ପାଖାପାଖି ଆଇଗଲୁ। ଆର୍ ଟିକେ ଏଇଟା ଆମେ ଛାଡ଼ୁଛେ। ପାଗ୍ ତ ପୁରା ବଢ଼ିଆ, ପୁରା ଘରକେ। ଆର୍ କେତେ ବୁଚକା ପୁଚକା ମାନେ ଦେଖୁନ୍, ଏଟା ଆଚାର ଡବା ବି ମା ଦେଇଛେ, ଆଚାର, ଏଇଟା ଚକିଲ ଖାଇବାର ବିରି, ଏଇଟା ବାବୁର ଛତୁଆକେ ପିଠା ଖାଇମୁ ବୋଇଲୁ ଆର୍ ଆନଲୁ, ତାର୍ ମା ନିଅ ବୋଇଲେ, ପିଠା କେନ୍ତା ଖାଇ ବନେଇକରି ଖାଇଦେବ ବୋଇଲେ। ଏଇଟା ମଣ୍ଡା ପିଠା, ଏଇଟା ମାଛ ଭଜା, ଏଇଟା ହେଣ୍ଡୁଆ, ଏଇଟା ସେ କୁଡ଼ୁମୁଡ଼ୁ, ଏଇଟା ଶାଗ୍, ଏଟା ସେ ବିହାଘର ଯାଇଥିନୁ, ମିଠା ପିଠା ମାନେ ଭୁଗା ଫିର୍ ନିଅ ବୋଲୁଥିଲେ, କେନ୍ତା କରି ଆନମୁ। ଆର୍ ଏଟା ଯେ ମୁଗ୍ ଦାଏଲ୍ 40 କେଜି। ମୁଗ୍ ପାକଟେ ଦେଇଥିଲେ ଆକ୍ଚୁଆଲି ବଏଲେ ଦାଏଲ୍ କରିଦେଇଛନ୍ ସବୁ। ଏନେ କିଏ ଭାଜବା କାଣା କରବା ବୋଲି। ଏଟା ଶମ୍ଭୁ, ଶମ୍ଭୁ ଆନି ଦେଇଛେ ଆମକୁ, ଶମ୍ଭୁ। ଆର୍ ଇଆଡ଼େ ମୋର୍ ବାପା ଗାଡ଼ି ମାନକୁ ଫୋନ୍ କଲେ, ଗାଡ଼ି ମାନେ ଯେନ୍ ଜାଣା କହୁଛନ୍ ଯେ, ଏଇଟା ବାପା ପଳେଇ ଆସିଛନ୍। ଛାଇ ହେଇଯାଇଛେ ରେ ବୁଆ। ଶମ୍ଭୁ ଏଇଟା ବେଗ୍ ମୁନା ଥି ବେଗେ ତୁଲି ଆନ୍। କହଁରି ଯାଉଛେ ମାୟା ଗଛ ତଲକେ ଆଏଲା କେ। କଁସିଟା ତୁଲିଛେ, ପନାଲାଟା ମାନେ ଥାଇକରି ହେଥିରେ ଦେଖ ତ। ଆଗେ ବୁଲେଇଥିଲେ ବି ହେଇଥିତା କେଁ ଯେ? ନାଇଁ, ପଛେ ଠିକ୍ ହେବା। ଆଡ଼େ। ସେଇ ନାଇଁ ବି ଥିସି ଏଇଟା, ସେଇ ନାଇଁ ରଖିଛି। ଆଡ଼େ ନାଇଁ। ମୋର୍ ଅଫିସ୍ ଦାଦା, ମୋର୍ ଦାଦାର୍ ଗିନି ଗୋଷ୍ଠେ। ଏଇଟା ଫିର୍ ଚାଲଲି ମୁଇଁ ଗଛ ଯୋଗେଇ କରବାର୍ ଲାଗି। ଆଉ ଆମର୍ SHG ଗ୍ରୁପ୍‌ର, ଆମର୍ ନିଜର୍ ଗ୍ରୁପ୍‌ର ମିଟିଂଟେ କରବାର୍ ଅଛେ, ସେ ଅଙ୍ଗନବାଡ଼ିର ଖାଦ୍ୟକେ ନେଇକରି। ବଏଲେ ମୁଇଁ ଏଇଟା ମୋର୍ ୟୁନିଫର୍ମ ଶାଢ଼ୀ ବି ପିନ୍ଧି ଦେଇଛେଁ। ଆମର୍ ଇନେ କର୍ମା ବଏଲେ ବି ଇନକେ ଆସିକି କର୍ମା। ସେ ଯେନ୍ ଆଡ଼େ ମୁଇଁ ଯାଉଛେଁ ତଲିପଡ଼ା ସାଇଡ୍, ସେନେ କିଏ ଆସୁଛୁଁ ବୋଲବେ ଆମର୍ ଗ୍ରୁପ୍‌ର ସମସ୍ତେ ବଏଲେ ବି ସେନେ ବି ମିଟିଂଟେ କର୍ମା ବୋଲି ମୁଇଁ ଏଇଟା ୟୁନିଫର୍ମ ଆମର୍ ପିନ୍ଧିକି ରେଡ଼ି ହେଇଦେଇଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା, କରିଥିଲେ ଆସୁଛେଁ ଯେ ଆଜିର୍ ଭିଡ଼ିଓରେ ଦେଖମା ଚାଲୁନ୍। ଭିଡ଼ିଓ ମାନେ ବହୁତ ଷ୍ଟୋରେଜ୍ ହେଇଗଲାନ, ସେନେ ଟାୱାର୍ ନି ପାଉଥେ। ଆକ୍ଚୁଆଲି ମତେ ବହୁତ କଦରା ଲାଗୁଥିଲା, ମୁଇଁ ଉପରକେ ଯିବ, ସେନେ ବି ଘଣ୍ଟେ ଲାଗୁଥିଲା ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ତଲେ ବି ସେ ଲାଷ୍ଟକେ ବାରିଆଡ଼େ ଯିବ ବଏଲେ ଯେ, ବଏଲେ ସେଥିର୍ ଲାଗି କଦରି କରି ମୁଇଁ। ଆର୍ ଛୁଆମାନେ ଆମର୍ ତ ଜାନିଛନ୍, ଚେଁ ଚାଁ ମେଁ ମାଁ ଚାଲିଥିସି ନ, ଭିଡ଼ିଓ ଟିକେ ଏଡ଼ିଟ୍ ବି କରି ନି ହଉଥେ ଭଲସେ। ଉପରକେ ଯିବ ଆର୍ ଭିଡ଼ିଓ ଏଡ଼ିଟ୍ କରବ ବଏଲେ ହେବା ଯେ, ଉପରକେ ଯିବ, ଏକଲା ଥିବ ଆର୍ ଭିଡ଼ିଓ ଏଡ଼ିଟ୍ କରବ, ମଜା ନି ଲାଗେ। ମତେ ତ ବୋରିଂ ଲାଗୁଥାଏ। ଯେତେ ଟାଇମ୍ ବି ଥିବ, ସବକର୍ ପାଖେ ଥାଇ ଗୋଟେ ଟାଇମ୍ ବିତାମି ବୋଲିକରି ଇଚ୍ଛା ଲାଗ୍ସି କି ନି, ହେଥିର୍ ଲାଗି। ଆଉ ଏକଲା ଯାଇକରି ରହେବାକେ ଉପରେ ଭଲ୍ ନି ଲାଗୁଥାଏ, ହେଥିର୍ ଲାଗି ନି କରି। ଭିଡ଼ିଓ ମାନେ ପୁରା ବହୁତ ଷ୍ଟୋରେଜ୍ ହେଇଯାଇଛେ। ଯୋଉ ଟାଇମ୍ ହେଇଯିବା, ଲେଟ୍ ହେଇଯିବା, ଫଟୋ ଉଠାବାରଟା ଫିର୍ ଅସୁବିଧା ହେଇଯାଏସି।